ଦେଖୁନ୍, ଏଇଟା ମଟର ଛତି ଧୁଇକରି ସଫା କରିଦେଇଛେଁ। ଦେଖୁନ୍, ପୁରା ଅଣ୍ଡା ଲେଖେ ପୁରା। ଆଜି ଆମେ କଡ଼କଡ଼ଟା ପାଇଯାଇଛୁଁ, ପୁରା ଫ୍ରେଶଟା। ଦେଖୁନ୍, ଛୋଟ ବଡ଼ ସବୁ ସାଇଜର। ଦେଖୁନ୍ ତ। ଦେଖୁନ୍, ସବୁ ସାଇଜର ଅଛି। କାଟିଦେମା ତାକେ। ଦେଖୁନ୍, ଭିତରେ କେନ୍ତା ଦିଶୁଛେ। ଲମ୍ବା ଲମ୍ବା କରି କାଟିଦେମା। ଇ ସାଇଜର କର୍ମା, ତ ଆମେ ଛୋଟ୍ ନି କରୁ, ବଡ଼୍ ନି କରୁ। ତ ହଲ୍ଦି ପାନି ବତରେଇ ଦେମା, ହଲ୍ଦି ଚାମଚେ ଦେଇଦେମା ଆଉ ଭଲସେ ମିଶେଇ ଦେମା। ଟିକେ ରଖିଦେମା। ତାପରେ ବହରେଇ ଦେମା। ଗୋଟେ ଜାର୍ ନେମା, ଲେସୁନ୍ ଗୁଟେ ମୂଲା, ଅଦା 1 ଇଞ୍ଚ, ଗୋଟେ ମିଡିୟମ୍ ସାଇଜର ପିଆଜ, ଜିରା 1 ଚାମଚ ନେମା ଆଉ ଫାଇନ୍ ପେଷ୍ଟ ବନେଇଦେମା। ଗ୍ୟାସରେ ଗୁଟେ ଛତିକେ ସକେଇ ଦେମା। କରେଇ ବସେଇଦେଲି। ତେଲ୍ ଦେଇଦେମା ଚାମଚେ। ଛତିକେ ଦେଇଦେମା। ଗୋଟେ ଆଡ଼େ ମସଲା ଲାଗି କରେଇ ବସେଇଦେମା। ତେଲ୍ ଦେଇଦେମା 3-4 ଚାମଚ ବାଗି। ସୋର୍ଷ ଦେଇଦେମା। ଜିରା ଦେଇଦେମା। ପିଆଜ ଗୁଟେ ମିଡିୟମ୍ ସାଇଜର ଦେଇଦେମା, ଛୋଟ କାଟିକରି। ଗୋଲ୍ଡେନ୍ ବ୍ରାଉନ୍ ହେବା ତକ୍ ଭାଜିଦେମା। ଦେଖୁନ୍, ଆମର୍ ପିଆଜ ଭଜା ହେଇଗଲା। ପେଷ୍ଟ ବନେଇଥିଲା ଦେଇଦେମା ତାକେ। ଭଲସେ ଟିକେ ଭାଜିଦେମା। ଛତିର ପାଏନ୍ ବାହାରି ପଡ଼ଲାନ, ହଲ୍ଦି ଦେଇଦେମା ଅଧା ଚାମଚ ବାଗି। ନୁନ୍ ଚାମଚେ ବାଗି ଦେଇଦେମା। ଭଲସେ ଟିକେ ମିଶେଇଦେମା। ପାଏନ୍ ଅଟବାର୍ ତକ୍ ଭାଜିଦେମା ତାକେ। ଗୁଟେ ଗିନା ନେମା, ଅଧା ଚାମଚ ଲାଲ୍ ମିର୍ଚି ଗୁଣ୍ଡ, ଅଧା ଚାମଚ ହଲ୍ଦି, ଅଧା ଚାମଚ ମିର୍ଚା ଗୁଣ୍ଡ, ନୁନ୍ 1 ଚାମଚ, ଛୋଟ ଚାମଚ, ମସଲା 2 ଚାମଚ ବାଗି ଛୋଟ ଚାମଚରେ, ମସଲା ଆମର୍ ଅଧା ଭଜା ହେଇଗଲାନ। ଗୁଡ଼୍ ମସଲାକେ ଦେଇଦେମା। ଆଗରୁ ଦେଲେ ସେଣ୍ଟ ଉଡ଼ିଯିସି ବୋଲିକରି ମୁଇଁ ଇହାଦେ ଦେଲି। ସେ ଟିକେ ଭାଜିଦେମା। ପାନି ଟିକେ ଦେଇଦେମା, ଟିକେ ଫୁଟେଇଦେମା ତାକେ। ଟିକେ ମସଲାଟା ସିଝିଯିବା। ଏବେ ଆମର୍ ପାନି ଫୁଟିଗଲାନି, ସତଲା ହେଇଗଲା। ଆଉ ମସଲା ବି ରେଡି ହେଇଗଲା, ତେଲ୍ ମାନେ କେନ୍ତା ଉପରକେ ପଲେଇ ଆସଲାନ, ବେଲେ ମସଲା ରେଡି ହେଇଗଲା ବୋଲି ଜାନମା। ଟମାଟରକେ ଦେଇଦେମା। ଟମାଟର ସିଝିଯିବା ପରେ ଛତି ଆମର ସତଲା ହେଇଗଲା। ପାତଲଘଣ୍ଟା ବି ସିଝିଗଲା, ମସଲା ବି ରେଡି ହେଇଗଲା। ଛତିକେ ଦେଇଦେମା। ଭଲସେ ମିଶେଇଦେମା। ଟିକେ ବେଲେ ସନ୍ତୁଳି ଦେମା, କଷିଦେମା ତାକେ। କଷା ହେଇଗଲା। ସ୍କିପ୍ କରି କରି ଦେଖଉଛେ। ରେଡି ହେଇଗଲା ଆମର ଛତି। ଗରମ ମସଲା ଦେଇଦେମା, ମିଶେଇଦେମା ଟିକେ। ଚାଲ ବାଢ଼ମା। ରେଡି ହେଇଗଲା ଆମର ଛତି। ବଢ଼ିଆ ଦିଶଲା।